ସବକେ ମୋର୍ ଜୁହାର, ୱେଲକମ୍ କରୁଛେଁ ଫେର୍ ଥରେ ମୋର୍ ଆଉ ଗୁଟେ ବ୍ଲଗ୍ ଭିଡିଓରେ। ଆଉ କିଏ କିଏ କାର୍ତ୍ତିକ ପୂର୍ଣ୍ଣିମା କାଦି କମେଣ୍ଟରେ ଜରୁର ବତାବ। ଆଉ ଆର ଦିନେ ମୁଇଁ ଡଙ୍ଗା ଘିନିକି ଯାଇଥିଲି, ତାର୍ ଆର ଦିନେ ମୁଇଁ ଇଟା ସକାଲେ ସାନ ବାବୁ ଗାଧି ଯାଉଛୁ ମୁଡ଼ାକେ। ଆଉ ଇଟା ସାର୍ଟ ପ୍ୟାଣ୍ଟ ସବୁ ଜୁଗରେ ଜୁଗରା କରି ଝୁଲାରେ ଡଙ୍ଗା ଡୁଙ୍ଗୁ ଜୁଗରେ କରି ଇଟା ବାହାରମୁ ଏଛିନି ଆଉ କାଣା। ଆଉ ମୁଡ଼ାକେ ପହଞ୍ଚିଲା ବାଦ ଯେନ୍ ଥଣ୍ଡା କରୁଥିଲା ନା, ପୁରା ମୁଡ଼ାକେ ଦେଖିକିରି ଡର ଡର ଲାଗି ଯାଉଥିଲା ପୁରା। ଆଉ ମୁଡ଼ାକେ ପହଞ୍ଚିକିରି ଗାଧି ଗୁଧା କରି ଏଇଟା ଡଙ୍ଗାରେ ଦିଆ ଦୁ ଜଲଉଛୁ, ଆଉ ପୁରା ଏନ୍ତା ଥଣ୍ଡା ଲାଗୁଥିଲା ନା କାଣା, ଗୋଡ଼ ହାତ ପୁରା ଶୂନ୍ ହେଇଯାଇଥିଲା ନ, ଡର ଡର ଲାଗି ଯାଉଥିଲା ଗାଧବାର୍ କେ ପୁରା ଆର୍ କାଣା। ହେଲେ ବି ଗାଧି ଗୁଧା କରି ଦିଆ ଜଲେଇକରି ଡଙ୍ଗାକେ ହୁଲେଇ ଦେଲୁ ପାଏନ୍ ରେ। ଆଉ ଆମେ ପୁରା 4 ବଜେନୁ ପଲେଇଥିଲୁ ମୁଡ଼ା ଘାଟ ନେ, କେହି ନି ଥାଇ, ଆଉ ଏକଲା ଏକଲା ପୁରା ଏଟା ଭସଉଥିଲୁ। ଆଉ ଏଇଟା ଚନ୍ଦ୍ର ବି ନିହା ଡୁବନ୍, ସନଲାଇଟ ବି ନିହା ବାହାରେ। ଆଉ ଆମେ ଗାଧି ଗୁଧା କରି ଘର୍ ପଲେଇ ଗଲୁ ନା, ଜାଡ଼େ ଯେନ୍ତା ଲାଗୁଛେ ନା ପୁରା ନି କହ। ତାପରେ ଆମେ ଗାଧି ବୁଡ଼ି କରି ଡଙ୍ଗା ହୋଲେଇ କରି ଘର୍ ପଲେଇ ଆସ୍ଲୁ। ଆଉ ଘର୍ ପଲେଇ ଆସ୍ଲା ବାଦ ମୁଇଁ ଏନେ ରେଡି ସେଡି ହେଇଗଲି ନ, ଏଖେନ୍ ଖାନା ବନାବି। ଆଜକା ତ କାର୍ତ୍ତିକ ବୁଡ଼େ ନା, ପନିର ଟିକେ ରାନ୍ଧମୁ ବୋଲିକିରି ଭାବୁଛୁ। ଆଉ ସାନ ଘରକେ ଏଖେନ୍ ପଠାବି ପନିର ଆନି ଯିବାର୍ ଲାଗି। ଆର୍ ଏନେ ମୁଇଁ ଶାଢ଼ୀ ଟିକେ ପିନ୍ଧିକରି ମଲର ମଲର ହେଇଯାଉଛେ ଆର୍ କାଣା। ତାପରେ ଭୋକ୍ ଲାଗୁଥିଲା ବୋଲେ ଖାଇବାରଟା କିଛି ବି ଥାଇନି, ଭାତ ବି ରାନ୍ଧି ଥାଇନି ବୋଲେ ସେଉ ଥିଲା ବୋଲେ ସେଉକେ କାଟି କୁଟା କରି ଖାଇ ପକାଲା। ତାପରେ ରାନ୍ଧବା ଷ୍ଟାର୍ଟ କରି ବସଲୁ। ତାପରେ ଖାଇ ସାରଲା ବାଦ ଫୁଲକୁବିକେ ଏନେ ତେଲ୍ ଥି ଟିକେ ଛାନି ଦଉଛେଁ, ନି ଛାନଲେ ଭଲ୍ ନି ଲାଗେ। ଆଉ ପହଲି ବାର ଏଟା ଦହି ମିଶାମୁ ବୋଲିକିରି ଦହି ଆନିଛୁଁ, କେନ୍ତା ଲାଗ୍ବା ଯେ କିଏ ଜାନେ, ମିଶେଇ ତ ଦେଖମୁ। ଦହି ଦେସନ୍ ବୋଲେ ଟିକେ ମାନେ କାଣା ହେସି, ତରି ହେସି ବୋଲିକିରି ଦେଖିଛେଁ ୟୁଟ୍ୟୁବ୍ ନ, ଏଟାକେ ଆଜ୍ ବନାମି, କେନ୍ତା ଲାଗ୍ବା ଯେ। ଆଉ ଏନେ ବନାବା ଷ୍ଟାର୍ଟ କରିଦେଲି ନ, ଯଥା କଥା ବନାସି ମୁଇଁ, ପୁରା ଭଲ୍ ଜାନେନି ଖାଇବାରଟା ବନେଇ କେ ଯେ କେବେ ବି, ସାନ ଘରେ ହେଲେ ବି ଖାଇଦେସନ୍। ତ ବେଶୀ କଥା ନି ଲାଗିକିରି ଚଲ ଷ୍ଟାର୍ଟ କରମି ରାନ୍ଧବାର୍। ଆଉ ଏନା ମୋର୍ ପନିର ବନିକିରି ପୁରା ରେଡି ହେଇଯାଇଛେ, ମସ୍ତ ପୁରା ବନିଛେ। ତ ଖାଇଲେ କେନ୍ତା ଲାଗ୍ବା ଯେ କିଏ ଜାନିଛେ। ତ ଏଟା ଭାତ ଭୁତା ବାଢ଼ିକିରି ଆମେ ଖାଇ ପକାସୁଁ। ତ ଏତ୍କି ଥିଲା ସାଙ୍ଗମାନେ ମୋର୍ ବ୍ଲଗ୍ ଭିଡିଓଟା। ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଫେର୍ ଦେଖାମା ଆଉ ଗୁଟେ ବ୍ଲଗ୍ ଭିଡିଓରେ, तब तक के लिए ବାଏ ବାଏ।